Welcome to my Bhikhari Vlogs. ତ ଆଜି ଆମକେ ମିଲିଛେ ଚିକେନ୍, ଆଉ ଚିକେନ୍ ଟିକେ କଢ଼େଇନ କଷି ଦଉଛୁ ଆମେ, ବଢ଼ିଆ ସେ ଫୁଟୁଛେ। ବାଃ, ମନ୍ କରୁଛେ କଢ଼େଇ ମିତି ଗରମଟା ଏକା ଗିଲି ପକାମି, ଲେକିନ୍ ହେନ୍ତା ନେଇ ହେଇପାରେ। ମୁଇଁ ତ ପ୍ଲେଟ୍ ନ କାଢ଼ମି ଆଉ ଗିଲମି। ଟିକେ ଜୁମ୍ କରି ଦେଖେଇ ଦେସି। ଦେଖ, ଦୂରୁ ଟିକେ ଦେଖେଇଦେନି, ଇ ବା ଏତେ କମ୍ କେନ୍ତା ଦିଶୁଛେ, ଆର୍ ଟିକେ ଜୁମ୍ କରସି। ଆଦେ ଦେଖ, ପ୍ଲେଟ୍ ନ କାଢ଼ିଛେ, କେତେ ବଢ଼ିଆ ଦିଶୁଛେ। ଖାଇ ଆସ୍ବ କେ ଆସ। ଆର୍ ଏଇଟା ହେଲା ବାସି ପଖାଲ୍, ବାସି ପଖାଲ୍ ସାଙ୍ଗେ ଖାଏମା। ହଁ, ଭାତ୍ ଦେଖ, ଖଟା ଖଟା। ଆଉ ଥରେ ଟିକେ ଚିକେନ୍ ଦେଖିଦିଅ, ଭାତ୍ ଦେଖିଦିଅ, ଚିକେନ୍ ଦେଖିଦିଅ। ଏବେ ମୁଇଁ ଖାଏସି, ଟିକେ ବକବାସ୍ କରି କରି, ତାପରେ ଟିକେ ଖାଏମା। ଜଲ୍ଦି ଖା ରେ। ଚିକେନ୍, ବାଃ, ବହୁତ ଟେଷ୍ଟି। ଟିକେ ମୋର୍ ମୁହଁକେ ବନେଇ କରି ଟିକେ ମୁଇଁ ଏନ୍ତା ସୁନ୍ଦରୀ ଦିସ୍ମି ଯେନ୍ତା ସ୍କ୍ରିନ୍ ନ, ହେନ୍ତା ବନାବାକେ ମୁଇଁ ଟ୍ରାଏ କରୁଛେଁ। ଚିକେନ୍ ଟିକେ ବହୁତ ଟେଷ୍ଟି ବନିଛେ, ତ ମୁଇଁ ତମକେ ଏକ୍ସପ୍ଲେନ୍ ବି ନାଇଁ କରି ପାରବାର୍, ହେତେ ଟେଷ୍ଟି ସାୟଦ୍ ତମେ ଜିନ୍ଦଗି ନ ନାଇଁ ଖାଇଥିବ, ଯେତେ ଟେଷ୍ଟି ମୁଇଁ ଖାଉଛେଁ। ତମେ ବି ଆନ, ଆଉ ମୋର୍ ନୁ ରେସିପି ନିଅ, ଜରୁର୍ ତମେ ବନେଇ ପାରବ। ହେଟା ମୁଇଁ ଏକ୍ସପ୍ଲେନ୍ କରବାକେ ଚାହୁଁଛେଁ। ଇଟା ହେଲା ମୁଇଁ କ୍ୟାମ୍ପାନି କରି ଆସିଛେଁ, ଯେନ୍ଟା କି ଏବେ ଏବେ ଦୁକାନକେ ଆସିଛେ, 10 ଟଙ୍କାନେ ମିଲୁଛେ ଆମର୍ ଗାଁନ। ତ କ୍ୟାମ୍ପାନି କରି ଆସବା ଜରୁରୀ ଏ, 10 ଟଙ୍କା ଥି ହିଁ ମୁଇଁ ଘିନି ପାରମି, ହେନୁ ଅଧିକ ପଇସା ତ ଘିନି ନାଇଁ ପାରେ, କାଏଁଯେ କି ମୁଇଁ ଭିକାରୀ। ହେଇଗଲା, ବହୁତ ଟେଷ୍ଟି ରେ ମା। ଇଟା ବି ମନକେ ତୃପ୍ତି ଦେଇଦେଲା ମତେ। କି ଆରାମ! ଇଟା ମୋର୍ ମା ଛୋଟ୍ ମାଛ୍ ଧରିଛେ, ଇଟା ବନ୍ଧରୁ ଆନଲାଟା, ମୋର୍ ମାମୁଁ ବନ୍ଧରୁ ଧରିଥିଲେ। ଇଟା ମୋର୍ ମା ମାଛ୍ ଦେଖଉଛେ, ଦେଖ, କିଏ ନାଇଁ ଦେଖିଥିବ ଜିନ୍ଦଗି ନ ଛୋଟ୍ ମାଛ୍ ନା। ହାଦେ ଦେଖ, ମୁଇଁ ଦେଖଉଛେ ହେଲା। ହଁ, ତମେ ମୋର୍ ଭ୍ଲଗ୍ସ ନ ହିଁ ସବୁ ଜିନିଷ ଦେଖା ପାଇବ, ଜିନ୍ଦଗି ନ ତ ମାଛ୍ ନାଇଁ ଦେଖିଥିବ ନା। ମାଛ୍ ଆର୍ ପ୍ଲେଟ୍ ନୁ ଟିକେ ସଜେଇ କରି ମୋର୍ ମା ଦେଖଉଛେ। ଏତେ ସାରା ମାଛ୍ ଇଟା ମୋର୍ ମା ନିକେ କାଣା କରବା ଯେ ବୁଆ, ଫ୍ରାଏ କରବା କି ଖାଏବା ଯେ କାଣା ହେବା ଯେ? ମତେ ତ ବିଲକୁଲ ଭଲ୍ ନାଇଁ, ପିତା ପିତା ଲାଗ୍ସି। ଛୋଟ୍ ମାଛର୍ ମୁଡ୍ ବହୁତ ପିତା ଲାଗ୍ସି, ହେଥିଲାଗି ମତେ ଏତେ ନାଇଁ ପସନ୍ଦ। ତ ମୋର୍ ମା ଇଟା ବଢ଼ିଆ ସେ ଟିକେ ସାଫ୍ କରି କରି, ଦେଖି ଦେଖି କରି, କ୍ୟାମେରା ନ ଜୁମ୍ କରି କରି ପ୍ଲେଟ୍ ନ ଭରୁଛେ, ଭରୁଛେ। ଆରୁ ଗୁଟେ କାଣା ଦେଖା ପାଇଲା, ଚିଙ୍ଗଡ଼ି ଦେଖା ପାଇଲା କାଏଁ ଯେ, ହାଦେ। ମୋର୍ ମା ତାର୍ ହାତ୍ କେ ସୁନ୍ଦର କରି ଦେଖଉଛେ, ଚୁଡ଼ି ସୁନାରଟା ନାଇଁ, ସେଇଟା ଗ୍ୟାରେଣ୍ଟିର କଲର୍ ପଲେଇ ଯାଇଛେ, କାଏଁଯେ କି ଆମେ ଭିକାରୀ। ଏବେ ଦେଖ, ଏଇଟା ମୋର୍ ମା ନୁନ୍ ହଲ୍ଦି ମିଶେଇ ଦେଲା। ବୋଇଲେ ହେ ମାଛ୍ ଏତେ ବେଶୀ ଦେଖାଯାଉଥିଲା, ଏଇନା କମ୍ କେନ୍ତା ଦେଖାଯାଉଥିଲା? ତ ଇତାର୍ ମାନେ ମୁଇଁ ଏଇଟା ମୁଇଁ ଖୁଦ୍ ନି ବୁଝିପାରେ, କାହିଁ ଗଲା ଅଧା ମାଛ୍ ଯେ। ଏଇଟା ମୋର୍ ମା ନୁନ୍ ହଲ୍ଦି ଲଗେଇଦେଲା, ଆଉ ଏଇଟା ସୁଖାବାର୍ ପ୍ରୋଗ୍ରାମ କରବା କାଏଁ ଯେ, ମୁଇଁ ନି ଜାନେ। ଦେଖୁ ଦେଖୁ କାଣା କରୁଛେ, ଓ, ତାୱାନ ଫ୍ରାଏ କରୁଛେ। ଏଇଟା ତାୱାନ ମୋର୍ ମା ଟିକେ ଫ୍ରାଏ କରୁଛେ। ଟିକେ ଏଇଟା ଫ୍ରାଏ କଲା ପରେ ଟିକେ ଆମେ